ଆମେ ଆଜି ଦେଖି ଯାଉଛୁଁ ମୁର୍ଶୁଣି ଯାତ୍ରା ଦେଖି। ଆଜି ଲାଷ୍ଟଟା, ଆର୍ ଭଲ୍ ଲାଗ୍ବା ଆଜି ଲାଷ୍ଟଟା ବୋଲିକି ଆମେ ଦେଖି ଯାଉଛୁଁ। ଏଟା ମୋର୍ ସାଙ୍ଗ ସାଙ୍ଗେ ଦୁଇ ଜଣ ହେଇକି ଯାଉଛୁଁ। ଆର୍ ତିନ୍ ଜଣ ହେଇକି ଯାଉଥିଲୁ ବେଲେ ଏଛେନକା ଜଣେ ନାଇଁ ଯାଏ ବୋଇଲା ବେଲେ ଆମେ ଦୁଇ ଜଣ ଯାଉଛୁଁ ଏଛେନା। ତେଲ ଦିଅ, କେତେ? 60 କି 50? 60। 60 ଦିଅ। ଏଟା ବ୍ରିଜଟା, ସୁରବାଲି ଜୁର ବ୍ରିଜ। ଆଉ ଏଟା ଟିକ୍ରାପଡ଼ା ପାଖେ ଅଛେ ସେ ବ୍ରିଜଟା, ଟିକ୍ରାପଡ଼ା ଲାଗିଛେ ପୁରା। ବ୍ରିଜଟା ତ ଡେଗି ଆଇଲୁ, ଆଉ ଯିମୁ ଅଛେ ଟିକ୍ରାପଡ଼ା ଯିମୁ। ସାଙ୍ଗଟେ ସନୁ, ଏଦେ ନେଟ୍ କି ଯେ ଦେଖ, ବେଲେ ତାକେ ଧରିକି ଯିମା ଅଛେନା। ବସ, ଗାଡ଼ିରେ ବସ। ଏଟା ତ ଆମେ ଟିକ୍ରାପଡ଼ା ଡେଗି ଦେଲୁ, ଯାତ୍ରା ଦେଖିକି ଫିରୁଛନ୍ ଏଟା, ଦେଖି ପାରୁଥିବେ। ଏଟା ଆମେ ମୁର୍ଶୁଣି ପହଞ୍ଚି ଗଲୁ। ଆଉ ଏଟା ଗାଡ଼ି ରଖବାର୍ ଲାଗି ଯାଉଛୁଁ ଗୁଟେ ମାମୁଁ ଘରକେ। ଏଟା ମାମୁଁ ଘରକେ ଯାଉଛୁଁ ଏଟା। ଇଆଡ଼େ ବର୍ଷା ହେଇଛେ। ହଁ, ଇଆଡ଼େ ବର୍ଷା ହେଇଛେ ହୋ। ବର୍ଷା ହେଇଛେ, ଖରା ପାନ୍ ବର୍ଷି। ହେ, କମ୍ ବର୍ଷା ହେଇଛେ ଗାଁ ଭିତରେ। ତମକୁ ଚିହ୍ନି ଦେଇଛ। ଆମେ ଇଟା ପହଞ୍ଚି ଗଲୁ, ଯେନେ ଗାଡ଼ି ରଖମୁ, ଆସିଗଲୁ ନା ପାଖକେ। ଏଟା ଜଗନ୍ନାଥ ମନ୍ଦିରଟେ ଏଟା। ହଁ? ଜଗନ୍ନାଥ ମନ୍ଦିର। ହଏ ହୋ, ଜଗନ୍ନାଥ ମନ୍ଦିର। ଏଟା ଆମର ଗୁରୁ ଘରେ ଅଛେ ନା, ଗାଡ଼ି ରଖିଯିବେ। ଯ, ହେ ଭିତରକେ ଯ, ଗାଡ଼ି ରଖିଦେବ ଯ। ବେସ୍, ହେ ଜାଗା ରଖ, ହେ ଜାଗା ରଖ। ସୁରେନ୍ଦ୍ର ଘର ଆସିକିରି ଗଲେ ନ କାଁ? ସୁରେନ୍ଦ୍ର ଘର ବୋଇଲେ ଏଟା ବର୍ତ୍ତମାନ ପହଞ୍ଚି ଗଲୁ ଏଇ ଜାଗାକେ, ଆଉ ଯାତ୍ରା ପାଖକେ ପଲେଇ ଆଇଲୁ ନ ଏଟା। ଆଉ ଇଆଡ଼େ ଯିମା, ଇଆଡ଼େ ଯିମା। ପଛେ କର। ଏଇଟା ଯାଉଛୁ। ହେଲେ ବହୁତ ଭିଡ଼ ଅଛନ୍ ଜାଗାଟା। ଏଟା ଟିକେଟ କାଟୁଛନ୍। ନାଇଁ, ଘରେ ଘରେ ଯାଅ। ଏଟା ଗେଟ୍‌କେ ପହଞ୍ଚି ଗଲୁ, ଆଉ ଗେଟ୍‌ରେ ଯାଉଛୁ ଏଟା। ଯାଉଁ ଅପରାହ୍ନକେ ଯିମା। ଆଜି ଇ ଅପରା ପଡ଼ିଛେ କହ୍ନେଇ ରାଜା ମୋ ବାଇଦ ବଜା। ବହୁତ ବଢ଼ିଆ ଅପରା ପଡ଼ିଛେ। ଏଟା ଆଗ ବ୍ୟାକଗ୍ରାଉଣ୍ଡଟା ଏଟା। ଆର୍ ଦେଖ, ପିଲାମାନେ ବହୁତ ସେଲଫି ଫଟୋ, ପିଲାମାନେ ଏଟା ଫଟୋ ହଉଛନ୍। ଭଲ୍ ବଢ଼ିଆ। ଏଇଟା ମୋର୍ ସାଙ୍ଗଟେ, ଓ, ତାର ଖୁସ୍ କାଏଁ କତ, ସ୍ମାଇଲ୍ ଟିକେ ଦଉଛନ୍ କାଁ ବୋଲଛେ। ପିଲାମାନେ ଏଇଟା ଫଟୋ ତ ଜୋରଦାର ହଉଛନ୍। ଗୁରୁ, ତମେ ଯେନ୍ ଆଇଛ, କେନ୍ତା ଲାଗୁଛେ? ପୁରା ବହୁତ ଖୁସ୍ ତ? ଏକ ନମ୍ବର। ବୋଇଲେ କେତେବେଳେ କେତେବେଳେ ପଲେଇଲ ଆମେ ନା ଜାନି ପାରିଲୁ। ଭିତରକେ ଟିକେ ଯିମା ଆସ। ଆଜି ଭିଡିଓ ଆଜି ଦେଖବ କାଁ ଭିତରେ? ହେନ୍ତା କାଁ? ବୋଇଲେ ଆମେ ନାଇଁ ଦେଖୁ। ଭିତରକେ ଚାଲ ଟିକେ ଦେଖାବି କେନ୍ତା ହେଇଛେ, ମାହୋଲଟା କେନ୍ତା ହେଇଛେ ଦେଖ। ଅପରା ଜାଗା ଭିତରଟା ଏଟା, ଭିତର ଜାଗାଟା ଏଟା। ଆଉ ଅପରା ନାଁ ହଉଛେ ଧଉଳି ଗଣନାଟ୍ୟ। ବହୁତ ବଢ଼ିଆ ହେସି। ହେଲେ ଆମେ କାଁ କରବା, ଆମେ ଟିକେ ଦେଖି ନାଇଁ ପାରୁ। ଅସିନ୍ଦ୍ରା ଲାଗି ମୁଇଁ ଦେଖି ନାଇଁ ପାରେ। ଅସିନ୍ଦ୍ରା ମୁଇଁ ଟିକେ ହେଇ ନାଇଁ ପାରେ ଟିକେ। ଆଉ ଅସିନ୍ଦ୍ରା ହବା ଲାଗି ମତେ ଟିକେ ଭଲ୍ ନାଇଁ ଲାଗେ, ହେଥିଲାଗି ମୁଇଁ ନାଇଁ ଦେଖେ। ସାଙ୍ଗମାନେ ତ ଦେଖବେ, ଯେନ୍ ସାଙ୍ଗମାନେ ଦେଖବେ। ଏଛନା ମୁଇଁ ଯାଉଛେଁ, ଏଛନା ଯାତ୍ରା ଜାଗାଟା ଦେଖାମି କେନ୍ତା ହେଇଛେ, ଯାତ୍ରା ମାହୋଲଟା କେନ୍ତା ଅଛେ ଯେ ଟିକେ ଦେଖବେ। ପିଲାମାନେ, ଯାତ୍ରାର କମିଟି ପିଲାମାନେ ବହୁତ ବଢ଼ିଆ ସାହାଯ୍ୟ କରବାରୁ କମିଟି ଯାତ୍ରାଟା ଭଲ୍ ହେଉଛେ। ଆର୍ ଯାତ୍ରାଟା ବି ବହୁତ ଆଗକେ ବଢ଼ିଆ, ବହୁତ ବଢ଼ିଆ ହଉଛେ। ଆର୍ କିଛି ଧୁମଧାମରେ ସବୁ ବଢ଼ିଆ ହଉଛେ। ଏଟା ପିଲାମାନେ, କମିଟି ପିଲାମାନେ ଏତ୍କି ଅଛନ୍। ଇଟା ବିହାରୀ ଗୁପଚୁପ୍, ପୁରା ଏକ ନମ୍ବର ଲାଗ୍ସି ଗୁପଚୁପ୍‌ଟା। ଆର୍ ଏ ଦେଖ, ମୁଇଁ ଖାଉଛେଁ, ଖାଇଲି ଇଟା। ହଁ, କଣ ଖାଇ ଗେସୁଛେ ଦେଖ ତ, ଦାଢ଼ି ମାନେ କାଟି ଦେଇଛେ, ଆର୍ ଘିଚୁଛେ ଦେଖ ତ, କେଡ଼େ ଗାଇ। ପାହାଡ଼ ଉପରେ ଚଢ଼ଲା ଲେଖାନ୍ ଚଢ଼ୁଛନ୍ ଆର୍ ଡେଗୁଛନ୍ ଦେଖ ତ, କେନ୍ତା ଡେଗୁଛେ ଗୁଟେ ଛୁଆଟେ ଦେଖ। ଇଟା ସାଙ୍ଗଟେ ଭେଟ୍ ପଡ଼ଲା ମୋର୍ ସାଙ୍ଗେ, ବୋଇଲେ ଏଇଟା ବହୁତ ବର୍ଷ, 3 ବରଷ ପରେ ଏଇଟା ଆଉ ଏଟା ଯାଉଛେ ମା ଭିତରକେ।